ଆସୁନ୍, ଆଜି ଆମେ ବିନା ଦହି, ବିନା ଅଣ୍ଡା ଆଉ ବିନା ମଇଦାରେ ଘରେ ଥିବାର ସାମାନରେ ସ୍ପଞ୍ଜି ସ୍ପଞ୍ଜି ହେଲ୍ଦି କେକ୍ ବନାମା। ଆଉ ଇ ହେଲ୍ଦି କେକ୍ ବନାବାର୍ ଲାଗି ମୁଇଁ କେତେଟା ଟିପ୍ସ ଆଉ ଟ୍ରିକ୍ସ ଇ ରେସିପି ଭିତରେ ସେୟାର କରିଛେଁ। ଆପଣମାନେ ରେସିପିଟା ଦେଖଲେ ଜାଣି ପାରବେ। ତ ଇ ହେଲ୍ଦି କେକ୍ଟା ବନାବାର୍ ଲାଗି ମୁଇଁ ଘରେ ଥିବାର ଚା ପିଇବାର କପ୍କେ ମେଜରମେଣ୍ଟ କପ୍ ହିସାବରେ ନେଇଯାଇଛେଁ। ଏବେ ଇ କପ୍ରେ ମୁଇଁ 1 କପ୍ ପାଏନ୍ ନେଇକରି ଇଟାକେ ଗରମ କରି ଦେଉଛେଁ। ଇ ଗରମ ପାଣିରେ ମୁଇଁ 1 କପ୍ କୋରା ଗୁଡ଼କେ ନେଇଯାଇଛେଁ ଆଉ ଗୁଡ଼ ଆର୍ ପାଏନ୍କେ ଭଲ୍ ଭାବେ ମିଶେଇ ଦଉଛେଁ। ଗୁଡ଼ ଆରୁ ପାଏନ୍ ଭଲ୍ ଭାବେ ମିଶିଗଲା ପରେ ତାର୍ ଉପରେ ମୁଇଁ 2 କପ୍ ଅଟାକେ ଛାନି କରି ନେଇଯାଉଛେଁ। ଆର୍ ତାର୍ ସାଙ୍ଗେ ମୁଇଁ 1 ଚାମଚ ବେକିଂ ପାଉଡର ଆଉ ବେକିଂ ପାଉଡରର ଚାର୍ ଭାଗରୁ ଭାଗେ ବେକିଂ ସୋଡ଼ାକେ ନେଇକରି ଇଟାର ଉପରେ ପକେଇ ଦଉଛେଁ। ଆଉ ଅଟାର ଯେନ୍ ଦଦରା ଭାଗ ସବୁ ବାହାରିବା ଛାନି ସାରଲା ପରେ, ସେଟାକେ ଫିକି ଦଉଛେଁ। ଏବେ ମୁଇଁ ଅଟା, ବେକିଂ ପାଉଡର, ବେକିଂ ସୋଡ଼ା ଆଉ ଗୁଡ଼ ପାଏନ୍ ସବୁକେ ଭଲ୍ ଭାବେ ମୁଇଁ ଗୁଲେଇ ନଉଛେଁ। ତାର୍ ଉପରେ ମୁଇଁ କପ୍ର ଅଧା ଘି ଦେଇ ଦଉଛେଁ। ଆପଣ ଘିକେ ମେଲ୍ଟ କରି କରି ନେବେ, ବହୁତ ବଢ଼ିଆ ହେବା। ଘି ଜାଗାରେ ଆପଣ ରିଫାଇଣ୍ଡ ଅଏଲ ବି ୟୁଜ୍ କରି ପାରବେ, ବାକି ସୋରଷ ତେଲ ମାନେ ନାଇଁ ପକାବେ। ଯଦି ଇ କେକ୍ ମିକ୍ସଚରଟା ଆପଣଙ୍କୁ ଟାଣ୍ ଲାଗବା, ତେବେ ତାର୍ ଉପରେ ଧୀରେ ଧୀରେ କରି ଆପଣ ଗୁରସ୍ ଟିକେ ଟିକେ ଦେବେ ଆରୁ ଇଟାକେ ଗୁଲେଇ ନେବେ। ଆର୍ ବାସ୍ନା ଆସବାର୍ ଲାଗି ଇଟାର ଉପରେ ଡାଲଚିନି ଆର୍ ଇଲାଇଚିକେ କୁଟି କରି ତାର୍ ଗୁଣ୍ଡକେ ମୁଇଁ ନେଇ ଯାଉଛେଁ ଆର୍ ଇଟାକେ ଗୁଲେଇ ଦଉଛେଁ। କେକ୍ ମିକ୍ସଚରର କନସିଷ୍ଟେନ୍ସିଟା ଆପଣ ବହଳିଆ ରଖବେ। ଏବେ ମୁଇଁ କଡ଼େଇ ଉପରେ ଥାଲି ଗୁଟେ ଦେଇକରି ଗ୍ୟାସ୍ ଉପରେ ବସେଇ କରି ପ୍ରିହିଟ୍ କରି ନେଇଛେଁ। ଏବେ ମୁଇଁ ଗୁଟେ ଖୁରୀର ଚାରିଆଡ଼େ ତେଲ୍ ଲଗେଇ ଦେଇଛେଁ, ଭିତରେ ବଟର ପେପର ଦେଇ ଦେଇଛେଁ, ଆର୍ ତାର୍ ଉପରେ ମୁଇଁ କେକ୍ ମିକ୍ସଚରକେ ପକେଇ କରି ରାଏସ୍ ଆର୍ କାଜୁ ମାନେ ପକେଇ ଦଉଛେଁ। ଆର୍ ଏବେ ମୁଇଁ କଡ଼େଇ ଉପରେ ଗିନା ଗୁଟେ ଦେଇକରି ଇ ଖୁରୀରେ ବସେଇ ଦଉଛେଁ। ଆର୍ ଇଟାର ଉପରେ ମୁଇଁ ଗୁଟେ ଥାଲି କି ଖୁରୀ ଗୁଟେ ଡାବି ଦଉଛେଁ, ଯାର୍ ଦ୍ୱାରା କି ଭିତରର ପବନ ବାହାରକେ ନାଇଁ ଆଇବା, ବାହାରର ପବନ ଭିତରକେ ନାଇଁ ଯିବା। 40 ମିନିଟ୍ ତକ୍ ଇଟାକେ ମିଡିୟମ ଟୁ ହାଇ ଫ୍ଲେମ୍ରେ ରଖିକରି ଛାଡ଼ି ଦଉଛେଁ। 40 ମିନିଟ୍ ଗଲା ପରେ ମୁଇଁ କାଢ଼ି କରି ଦେଖୁଛେଁ ଯେ କେକ୍ଟା ଆମର ଭଲ୍ ଭାବେ ଫୁଲି ଗଲାନ। ଆପଣ ଯଦି ଚେକ୍ କରବାକେ ଚାହେଁବେ, ଚକୁ ଗୁଟେ ନେଇକରି ଏନ୍ତା ଭିତରେ ବୁଡ଼ାବେ। ଯଦି ଚକୁରେ ଲାଗିକରି ରହେଲା ବଏଲେ କେକ୍ଟା ନା ହେବାର୍ ତାଲି, ଆରୁ 5ରୁ 10 ମିନିଟ୍ ତକ୍ ଆପଣ ଇଟାକେ ଡାବି କରି ରାନ୍ଧବେ। କେକ୍ଟା ତ ହେଇଗଲାନ, କେକ୍କେ କାଢ଼ି ଆଣମା ଆଉ ଥଣ୍ଡା ହେବାର୍ ତକ୍ ୱେଟ୍ କର୍ମା। ଥଣ୍ଡା ହେଇଗଲା ପରେ ଆପଣ ଇ କେକ୍ଟାକେ କାଢ଼ବେ ଆଉ କାଟି କରି ଖାଇବେ, ଟେଷ୍ଟଟା ବହୁତ ବଢ଼ିଆ ଆସବା।